ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଦର୍ଶକ ବନ୍ଧୁ, ଆଜି ଗୁଟେ ଏନ୍ତା ପିଲାର ବିଷୟରେ କହିବି, ଆପଣ ଶୁନଲେ ବି ଆଚମ୍ବିତ ହେଇଯିବେ। ଦେଖୁନ୍, ମେଟ୍ରିକ ରିଜଲ୍ଟ ଯେତେବେଳେ ବାହାରସି, ସମସ୍ତଙ୍କର ଘରେ ଯେନ୍ ମାନେ ପରୀକ୍ଷା ଦେଇଥିସନ୍, ତାଙ୍କର ଘରର ଲୁକେ ତାଙ୍କର ଛୁଆମାନଙ୍କର ରିଜଲ୍ଟକେ ନେଇକିରି ଭାରି ବ୍ୟସ୍ତ ଥିସନ୍। ଆମର ଜଣେ ଜଣାଶୁଣା ପିଲାଟେ, ତାର ନାଁ ହଉଛେ ଟିଟୁ। ତ ସେ ଟିଟୁ ଯେତେବେଳେ ମେଟ୍ରିକ ପରୀକ୍ଷା ଦେଇଛେ, ତାଙ୍କର ଘରର ଲୁକେ ଭାରି ବ୍ୟସ୍ତ ଯେ ମେଟ୍ରିକ ରିଜଲ୍ଟ ଏଥର ଇଏ କେନ୍ତା କରବା। ସମସ୍ତେ ଆଶାବାଦୀ ହେଇକିରି ଅଛନ୍ ଯେ ବଢିଆ ରିଜଲ୍ଟ ହେବା ସମସ୍ତଙ୍କରଟା ବୋଲିକିରି। ଯେନ୍ ରିଜଲ୍ଟ ବାହାରଲା, ସେଦିନ ଟିଟୁର ବାପା ଆସିକିରି ରାଗିକିରି ଘରେ କହୁଛନ୍, "ଦେଖଲ, କୁଳାଙ୍ଗାର ସବୁ ବର୍ବାଦ କରିଦେଲା। ମୁଇଁ ନାଇଁ କହୁଥିଲି ହେ ପଢାପଢି ବିଲକୁଲ ନାଇଁ କରବାର, ହେ ସିଓର ଫେଲ ହେବା ବୋଲୁଥିଲି, ଫେଲ ହେଲା କି ନାଇଁ? ମୋର ସବୁ ସ୍ୱପ୍ନ ବର୍ବାଦ କରିଦେଲା। ଏତେ ପରିଶ୍ରମ, ଏତେ କଷ୍ଟ କରି ତାହାକେ ପାଠ ପଢାଲୁ ଆମେ, ହାଁ? ଦେଖଲା କେ ରିଜଲ୍ଟରେ ଏକଦମ ଚିତ୍ ପଟାନ।" ଏତ୍କି ବେଲକେ କରି ସେ ଟିଟୁ ଘର ଭିତରକେ ପ୍ରବେଶ କଲେ। ତାର ବାପା ଆହୁରି ରାଗିଗଲେ, ବୋଇଲେ ହବ, ମେଟ୍ରିକରେ ଫେଲ ହେଇଛୁ ଆର୍ ତୁଇ ଫେର ଟେଁ ରେ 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 କରି ଗୁଟେ ଗୀତ ଗାଇକେ ଭିତରକେ ପଶୁଛୁ ଏକଦମ ଖୁସି ମନରେ ଆନନ୍ଦିତ ହେଇକରି, କାଣା ଏକଦମ ପୁରା ଗୁଟେ ଗଡ଼ ଜିତିକି ଆଇଲା ବାଗିର ଆସୁଛୁ? ବାପା, ତୁମେ ନାଇଁ ଜାନି, ଇନଡାଇରେକ୍ଟଲି ମୁଇଁ ତୁମକୁ କେତେ ସାହାଯ୍ୟ କରିଛେଁ। ଆଚ୍ଛା। ମେଟ୍ରିକରେ ଫେଲ ହେଇଛୁ, ଫେର କହୁଛୁ ମୁଇଁ ତତେ ସାହାଯ୍ୟ କରିଛେଁ। କାଣା ମତେ ସାହାଯ୍ୟ କରିଛୁ କୁଳାଙ୍ଗାର? ମତେ କୁଳାଙ୍ଗାର ନାଇଁ କହ, ମତେ କୁଳାଙ୍ଗାର ନାଇଁ କହ ବାପା, ମୁଇଁ ତମକୁ କେତେ ହିଁ କେତେ ସାହାଯ୍ୟ କରିଛେଁ। କାଣା ସାହାଯ୍ୟ କରିଛୁ? ସୋର କର, ତମେ କାଣା କହିଥିଲ ମତେ? ମେଟ୍ରିକରେ ପାସ୍ ହେଲେ ମୁଇଁ ଗୁଟେ ସ୍କୁଟି ଘିନିଦେବି ବୋଲି କହିଥିଲ, ଇଲେକ୍ଟ୍ରିକ ସ୍କୁଟି ଘିନିଦେବି ବୋଲି କହିଥିଲ। ସୋର କର, 65,000 ଟଙ୍କା ତମ ମୁଇଁ ବଚେଇ ଦେଲି। ମୁଇଁ ଯଦି ପାସ୍ କରିଥିତି, ସ୍କୁଟି ମୋର୍ ଲାଗି ଘିନି ଦେଇଥିତ କି ନାଇଁ? ଫେଲ ହେଲି, ସ୍କୁଟି ଘିନବାରଟା ବନ୍ଦ ହେଇଗଲା, 65,000 ଟଙ୍କା ମୁଇଁ ତୁମର ବଚେଇ ଦେଲି। ଯା, ଟିଟୁଙ୍କର ବାବଦରେ ଗଲା। ଏନ୍ତା ମଜାକିଆ ପିଲାମାନେ ଅଛନ୍ ଆଜିକାଲି। ଆପଣ ଦେଖିବେ ବୋଇଲେ ଏନ୍ତା ମଜା ମଉଜ କରୁଛନ୍ ଯେ ଆପଣ ଆଶ୍ଚର୍ଯ୍ୟ ହେଇଯିବେ। ରାସ୍ତାରେ ଏଇଟା ହାଇସ୍କୁଲ ପଢି ଯାଉଛନ୍ ତିନିଟା ପିଲା, ରାଜୁ, ସୁମନ ଆର୍ ପିଣ୍ଟୁ। ରାଜୁ, ସୁମନ, ପିଣ୍ଟୁ ଯାଉଛନ୍ ସାଇକେଲରେ ବସିକିରି। ସାଇକେଲରେ ଯାଉଛନ୍, ପିଣ୍ଟୁ ଆଗରେ ଆଗରେ ଯାଉଛେ, ସାଇକେଲ ମାରିକିରି ଆର୍ କାଁ ବୋଲଛେ, ସେ ପେଡିଲରୁ ଗୁଡ ଯୁଡ଼ାକ ଟେକି ଦେଲା, କାଁ ବୋଲଛେ, "ଏଇ ଦେଖ ଦେଖ, ମୋର୍ ଗୁଡ ଯୁଡ଼ାକ ନାଇଁ ନ।" ଟିକେ ଗଲା, ଆର୍ ଟିକେ ଗଲା ଆଗକେ, ହ୍ୟାଣ୍ଡେଲ ଯୁଡ଼ାକ ଛାଡ଼ିଦେଲା। ହ୍ୟାଣ୍ଡେଲ ଯୁଡ଼ାକ ଛାଡ଼ି ଦେଇକିରି ବୋଲଛେ, "ଏ ଦେଖ ଦେଖ, ମୋର୍ ହାତ ଯୁଡ଼ାକ ବି ନାଇଁ ନ।" ଟିକେ ଗଲା, ଭଟ୍ଟ ହେଇକିରି ଢିସିଂ କରି ପଡଲା। ସେନୁ ଉଠଲା ଆର୍ କାଁ ବୋଲଛେ, "ଦେଖ ଦେଖ, ମୋର୍ ଆଗ ନାକ ଯୁଡ଼ାକ ବି ନାଇଁ ନ।" ଦର୍ଶକ ବନ୍ଧୁ, ଆଉ ଗୋଟେ ପିଲାର ମୁଇଁ କଥା କହୁଛେ। ଦେଖୁନ୍, କେତେ ମଜାକିଆ ପିଲାମାନେ ଅଛନ୍। ଆପଣ ତାଙ୍କର ଇଣ୍ଟେଲିଜେନ୍ସକେ ଦେଖୁନ୍। ଗୋଟେ ପିଲାଟେ ତାଙ୍କର ଦୁକାନରେ ବସିଛି, ସେ ଦୁକାନରେ ଟିକେ ମିଠା, ବେଶୀ ବଢିଆ ବଢିଆ ମିଠା ବନାସନ୍। ତ ମିଠା ଦୁକାନ, ଫେମସ ମିଠା ଦୁକାନ ବୋଲିକିରି ସେ ଦୁକାନର ନାଁ। ତ ଫେମସ ମିଠା ଦୁକାନରେ ଦିନେ ଦିନେ ତାର ବାପା ଯେତେବେଳେ କେନ୍‌କେ ଟିକେ ଯିବାର ଥିସି, କେନ୍ କାମରେ ଥିସି, ସେତେବେଳେ ସେ ତାର ପୁଅକେ ଡାକି ଦେସନ୍। ସେ ପୁଅର ନାଁ ହେଲା ମିଟୁ। ତ ମିଟୁକେ ବୋଲସନ୍, "ଆରେ ବାବୁ ମିଟୁ, ତୁଇ ଟିକେ ଆଜି ଦୁକାନରେ ଟିକେ ବସବୁ ତ, ମୁଇଁ ଟିକେ ଆଉଟସାଇଡ ଟିକେ କାମରେ ଯିବାର ଅଛେ।" ମିଟୁ ଆସିକିରି ଆରାମରେ ବସିଛେ ସେ ଦୁକାନରେ। ତ ତାକେ ଗଲା ବେଳକେ କହିକି ଯାଏସନ୍ ତାର ବାପା ଯେ, "ମିଟୁ ଶୁନ୍, ଗୁଟେ କାମ କରବୁ, ତୁଇ ଟିକେ ଭଲ ଭାବେ ବସିଥିବୁ, ଦେଖବୁ, ଦେଖବୁ ମାଛି ଆସବା, ମାଛି ମିଠା ମାନଙ୍କୁ ଖାଇଦେବା, ଟିକେ ଦେଖବୁ, ମାଛି ଉପରେ ଲକ୍ଷ୍ୟ ରଖିଥିବୁ, ଦେଖବୁ ଟିକେ ମାଛି ଆସବା।" ତାପରେ ଇଏ ସେଟାକେ ଶୁନଲେ, "ହଁ, ହଁ, ମୁଇଁ ଜଗିଥିବି।" ତାପରେ କିଛି ସମୟ ଗଲା ପରେ ଲୋକଟେ ଆସଲା। ସେ ବୋଇଲା, "ଆଚ୍ଛା, ମିଠା କେତେ ଲେଖାନ୍?" କେନ୍ତା 5 ଟଙ୍କା, କେନ୍ତା 10 ଟଙ୍କା ସବୁ କହିଛେ। ସେନୁ ସେ ଆର୍ ପଚରା ପୁଚରି କିଛି ନାଇଁ, ଆନିକିରି ମିଠା ଖାତରେ ଗଲା। ଇଏ ବୋଇଲା, "ତୁମେ କେନ୍ତା ମିଠା ଖାଇଦେଲ, ପଇସା ନିଏ ଦିଅ।" ବୋଇଲା, "ମୁଇଁ ତୋର ବାପାର ସାଙ୍ଗ ବୋ, ମୋର୍ ନାଁ ହଉଛେ ମାଛି।" "ଓହୋ, ହଁ, ହଁ, ମୋର୍ ବାପା କହିଥିଲେ, ମାଛି ଆଇଲେ ମିଠା ଖାଇବା ଦେଖୁଥିବୁ ବୋଲୁଥିଲେ। ହଁ, ଖ, ଖ।" ଖାଇଲା। ତ ସେ ମାଛି ତାହାକେ ପଚାରିଲା, "ହବ ବାବୁ, ମୁଇଁ ତ ମିଠା ଖାଇଲି, କେତେ ବଢିଆ ଲାଗୁଛି, ଏଁ? ତୁଇ ଯେନ୍ ବସିଛୁ, ଜୁଗିଛୁ ଦୁକାନେ, ତତେ ମିଠା ଖାଇବାକେ ମନ୍ ଲାଗ୍ସି କି ନାଇଁ?" ସେ ବୋଇଲା, "ହଁ, ମତେ ବି ମିଠା ଖାଇବାକେ ମନ୍ ଲାଗ୍ସି ଯେ।" "ଆଚ୍ଛା, ତତେ ମିଠା ଖାଇବାକେ ମନ୍ ଲାଗ୍ସି ବୋଇଲେ ତୁଇ ମିଠା ଖାଇସୁ?" "ନାଇଁ, ନାଇଁ, ମୁଇଁ ନାଇଁ ଖାଏଁ, ମୋର୍ ବାପା ଗନିକି ଯାଇଥିସନ୍। କେତେଟା ମିଠା ଅଛେ ଗନିକି ଯାଇଥିସନ୍, ଆସଲେ ଫେର୍ ଗନସନ୍। ବଏଲେ ମୁଇଁ ଖାଇଦେଲେ ନାଇଁ ଜାନା ପଡ଼ବା। ଆଚ୍ଛା। କେନ୍ତା କରସି ସେ? ନାଇଁ, ମୁଇଁ କାଁ କରସି କି, ହେ ଯେନ୍ ବଡ଼ ବଡ଼ ରସଗୁଲା ଅଛି ନାଇଁ କେଁ, ହେ ରସଗୁଲା ମାନକୁ ଆନସି, ଟିକେ ଚୁହିଁ ଦେସି ରସ, ଆର୍ ଫେର୍ ନେଇକି ସେଟା ଥୁଇ ଦେସି। ଏନ୍ତା ବି ଅଛନ୍ ଆଜ୍ଞା।